ହ୍ୟାଲୋ ଦୋସ୍ତ, ନମସ୍କାର, ଜୟ ମା ସମଲେଇ। ଆଜି ସକାଲୁ ଫେର୍ ଗୁଟେ ଆପଣଙ୍କୁ ଫେସବୁକ୍ ବ୍ଲଗ୍‌ରେ ସ୍ୱାଗତ। କହ କେ ନିନି, କହିଦେ। ଟାଟା। ଟାଟା? ନାଇଁ, ଟାଟା ନାଇଁ। ଟାଟା। ଆଜି ଆମେ ନୂଆ ଜିନିଷ୍ ଟେ ଖୁଲିକରି ଦେଖାମୁ, ସେଟା ରଖିଛୁଁ। ବହୁତ ଦିନ ନି ଦେଖାବାର୍, ଏବେ ନେମା ବାହାରକେ। ଇଥିରେ ଅଛେ, ଇଥିରେ ଇଟା। ଏନି ନେମା? ଇଟା ନେମା? ଇଟା ନେମା ଇଟା। ଆମେ ଇଟା ନଉଛୁଁ, ଇଟା ବାହାରକେ ଦେଖାମା ଏବେ। ଇଟା ଆମେ ରଖନୁ ଇଟା। ଇନୁ ବାହାରବା। କାଣା ବାହାରବା ନିନି, କହିଦେ। କାଣା ବାହାରବା କହିଦେ। କହ, କହ। କହ, କହ। ବାହାରବା ନା? ଏ ଦେ। ଏ ଦେ। ଗୋଟେ ଫେର୍ ଚଢ଼ଲା, ବାହାରଲା, ଗୁଟେ ଗୁଟେ ସବ୍ ବାହାରବେ। ଉଇ ନି ପଡ଼ବାର୍ କେଁ ଗା ନିନି? ଦେବାର୍ ଲାଗି ଖୁତ୍ ଟିକେ ଆନମା ଏମାନକୁ। ସେ ଖୁତ୍ କାହିଁ ଗଲା? ଏ ଦେ, ଇଟା ତାଙ୍କର ଲାଗି ଘିନା ହେଇଛେ ଖୁତ୍। ଚିଆଁମାନେ ଖାଏସନ୍, ସଉକରେ ପୁଷା ହେସି, ତାମାନକୁ ବଢ଼ିଆ ଲାଗ୍ସି ପୁଷବାର୍ ଲାଗି। ମାମ୍ କରୁଛନ୍ ଛୋଟ୍ ଛୋଟ୍ କୁନି କୁନି ଇଟା ମାନେ ଦେଖ୍ ନା ନିନି? ଇଟା ମାନେ ବାହାରି ନି ପାରବାର୍, ଇମାନକୁ କାଢ଼ବାର୍ ପଡ଼ବା। ଇଏ ତାଙ୍କର ଲାଗି ପାଏନ୍ ଅନା ହେଲା। ପାଏନ୍ ଟିକେ ଦେଇଦେଲେ ପିଇବେ ମାନେ। ପଲେଇ ଆସ। ଚାଟି ଚାବଲା ହେତା କି ଚଟପଟି ଗଲା। ପାଏନ୍ ଟିକେ ଇନେ ଦେଲେ ପିଇବେ। ଆମର୍ ନିନି ଦେଖୁଛେ, ଇଆଡ଼େ ଦୌଡ଼ି ଆଇଲା ଯାଉଛେ ଆମର। ନିନି, ଏଇ, ଏଇ। ଇଆଡ଼େ ବର୍ଷା କାଣା କରୁଛେ ଦେଖି ଯାଉଁ ତ ଟିକେ। କାଣା କରୁଛେ ଯେ ସକାଲୁ। କହିଥିନି ବାସି ପଖାଲ୍ ଟିକେ ରଖିତା ବୋଲି ଯେ। ହେଇ ସାରିଲା କେଁ? ଇ ହେ ବୁଆ ଗୋ। ଇଟା କାଣା ପିଲେ ଦେଖ। ଚିଙ୍ଗିରି। ଆଜି ଚିଙ୍ଗିରି ହଉଛେ ଘରେ। ମୋର୍ ଲାଗି ବାସି ଭାତ ରଖା ହେଇଛେ। ଏ ବାଗୋ। ୱାଉ। ବାସି ଭାତ ରଖିଛେ, ବାସି, ବାସି ବେଲେ ବାସି, 4 ଦିନର ବାସି ଖାଏମା। ଶୁଖୁଆ କାହିଁ ଗଲା? ଶୁଖୁଆ କାହିଁ ଗଲା? ଇଟା ଦେଖ କେନ୍ତା ଜିନିଷଟେ। କେନ୍ ଆଡୁ ଖୁଲସନ୍ ଗା ଇଟା? ଆରେ। ଏ ବୁଆ। ଆମର ପଶ୍ଚିମ ଓଡ଼ିଶାର, ପଶ୍ଚିମ ଓଡ଼ିଶା କାଣା, ପୁରା ଓଡ଼ିଶାର ସବକର ଫେଭରେଟ୍ ଶୁଖୁଆ। ଶୁଖୁଆ ପୁଡ଼ାରେ ଗଲାରେ ସବୁ ଜିନିଷ୍ ବୋଲସନ୍ ଜାନ୍, ଶୁଖୁଆ ଇଟା। ବାସି ପଖାଲ୍ ଖୁରେ ଶୁଖୁଆଟେ ଭାଜି ଦେଇଥିବ, ଟିକେ ଟିକେ ଖାଇଦେବ, ପୁରା ମଜା ଲାଗ୍ବା ଯେ ତାର୍। କିଏ କିଏ ଖାଏସ ପିଲେ କମେଣ୍ଟ କରବ ଇଟା। ଆର୍ କିଏ କିଏ ନି ଖାଅ କମେଣ୍ଟ କରବ। ଶୁଖୁଆ। ମୁଇଁ ତ ନି ଖାଏ। ଶୁଖୁଆ କିଏ କିଏ ଖାଏସ? ଇ ତ ନି ଖାଏ ଶୁଖୁଆ। ଚିଙ୍ଗରି ବି ନି ଖାଉତେ, ମୁଇଁ ଖୁଏଇଦେନି ଚିଙ୍ଗରି। ମତେ ଭଲ୍ ଲାଗ୍ସି ବାକି। ଶୁଖୁଆ ଚିଙ୍ଗରି। ତାର ଖାଇଦେମା ଯେ। ପାଗରେ ବୁଆ, ଇଟା କାଣା ରେ? ଆଲୁ ହେଟା ଚିଙ୍ଗରିରେ ପକା ହେବା। ଆଲୁ ଚିଙ୍ଗରିରେ ପକାଯିବା, ଆଲୁ ଛନା ହଉଛେ, ଚିଙ୍ଗରି ରନ୍ଧା ହେବା। ସେ କାଣା ରନ୍ଧୁଛେ? ବାହାରକେ ଦେଖୁଛେଁ, ଚାଲ। କେନ୍ତା ହେଇଛେ ଯେ? ଦିଟା ଅଛନ୍, ଏନେ ତିନିଟା ଅଛନ୍। ଭିତରେ ଭିତରେ ଅଛନ୍ ଏଟା, ଆଉ ଚରୁଛନ୍। ସେ ଏକଲା ହେଇଛେ, କାନ୍ଦୁଛେ। କେନ୍ତା ହେଇଛେ ଆଜି ପାଗ ଯେ ଦେଖୁଛ ତ? ମତେ ବହୁତ ଭୋକ୍ ଲାଗଲା, ପଲେଇ ଆନି ବାହାରୁ। ମୋରଟା ହେଇଗଲା ଆଇଟମ୍ ରନ୍ଧା। ଏବେ ଖାଇମି, ଭଲ୍ ହେଇଛେ। ତୁମର ଟୋବାଲା ଦୁଇଟା। ଭଜା ଭଜା ଯାଉଛେ। ବେଗୁନ ଭଜା, ବେଗୁନ ଭଜା, ବେଗୁନ। ବେଗୁନ ଭଜା। ଦେଖ। ଇବା, ମୋର୍ ଭଜା କାହିଁ ଗଲା କାଁ? ବାହାରଲା ବେଗନ। ବେଗନ ବି କଡ଼ା ହେଇଛେ, ବେଗନ ଆର୍ ବାସି ପଖାଲ୍ ଖାଇଦେମି ତ ଖୁସ୍ ଲାଗ୍ବା। ଓହୋ। ମୋର୍ ତୁନ୍ ହେଇଗଲା ଇଟା। ଚିଙ୍ଗରି ତୁନ୍, ଇଟା ଶୁଖୁଆ ତୁନ୍, ଆର୍ ଇଟା ବେଗନ। ବେଗନ ଭଜା। ଏଟା ଆଲୁ ଭର୍ତ୍ତା ଅଛେ, ଏଟା ବାସି ଅଛେ, ବାସି। ଇଛେନ୍ ଖାଇଦେମା ଶାନ୍ତିରେ, ଖୁସି ଖୁସି। ଇଥିରେ ତାର ମିର୍ଚାଟେ ପଡ଼ିଗଲେ ଚିଟକା ହେଇଯିବା, ତାପରେ କେନ୍ତା ଲାଗ୍ବା। ଆମର୍ ନିନି ଖାଲି ବାସି ଖାଇଲା ବେଲେ ପଲେଇ ଆସେ। ୟା ଦେଖି ପାରୁଥିବ। ହୋ, ଦେଖୁଛୁ କେନ୍ତା ଡାକୁଛେ, ବା ବା ବୁଲତଉଛେ। ହଁ, ଏଇଠି ବସିଗଲାନ। ୟା ନୁନ୍ ଟିକେ ଇଟା ପଡ଼ିଯିବା ଏଇନା, ମିର୍ଚା ଟିକେ ପଡ଼ିଯିବା, ତାର ଖାଇଦେମା ଯେ ତୋର। ର, ର, ର। ନୁନ୍ ଭାତେ ନି ଦିକେଁ? ହଁ, ଟିକେ ନ ଦିଅ। ହଁ। ନାଇଁ, ଥୁଆ ଥୁଆ ବରା ଖାଇବୁ, ର। କଞ୍ଚା ମିର୍ଚା ଟିକେ ଅଭାବ ଟିକେ, ଏଇଟା ମନକୁ ଶୀତ ମାସେ ଯେ ଏଇଟା ଚଟକି ଯିବା କଞ୍ଚା ମିର୍ଚା ଟା ଯେ। ତାର ଯିଏ ବି ମାଗୁଛି ଖାଇବା ବୋଲେ। ଏ ଏଇଟା ଦେଖ, ଦୁଆରେ ନଉଛି ଦେଖ। ଏ ପିକୁ, ଏ ଫେର୍ ମାଜମି କେଁ ହେ? ଏ ପିକୁର ଫୁରସତ ନି ନ। ମନ କହୁଛେ? ହଏ। ତୋରଟା ଥୁବୁଥିବା ଦେଖ, ଇ ଚଠା ଗୁଟେ କଟା ଥୁବୁଥିବା ଦେଖ। ଦେଖ। ଇଏ ବା ହେଟାକେ ଦେଖ, ଆଲୁ ନେଇ ଗଲାନ ହାତେ, ହେଲା ମିର୍ଚାଟା। ମା ଗୋ, କୁକୁର ଆଲା ନା ଗୋ, କୁକୁରକେ ଟିକେ ଦେଖିଦବ କେନ୍ତା ଖାଉଛେ। ଏନ୍ତା ଟିକେ ସକାଲେ ମିଲି ଗଲେ ଖୁସ୍ ଲାଗ୍ସି। ଚିଙ୍ଗରି କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ପଞ୍ଜାବୀ ତଡ଼କା ଅଛି କାଁ? ତମ ଘରେ ବାସି ଅଛେ ବେଲେ ମନ୍ ଟକଟକେଇ ଗଲା, ଜଣେକର ଖାଇବା। ପଞ୍ଜାବୀ ତଡ଼କା ଗୋଟେ ଦବୁ ଯା। କାଁ କରବୁ?